10ରୁ 20 ଡିଗ୍ରୀ ସେଲସିୟସରେ ଥଣ୍ଡା ହେଲେ ଯେ ହେବା। ଆପଣଙ୍କୁ ଆଗରୁ କେନ୍ତା ଡର ଡର ଲାଗୁଥିଲା? ଡର ଡର ବଏଲେ ପହେଲା ଚାଷ କଲା ବେଲକୁ ତ ହେବା କି ନି ହେବା। କେନ୍ତା କେନ୍ତା ଚାଷ ମାନେ କରୁଛନ୍? ଟମାଟୋ, ପିଆଜ, ଆମର୍ ତରବୁଜ, ଭେଣି, କର୍ଲା, କାକେର୍, ଝୁନଗା। ଡ୍ରିପ୍ ଯଦି କର୍ମା ବଏଲେ 1 ଏକରରୁ 1.5 ଏକର ହେଇଯିବା ଚାଷ୍। ଗୁଡ଼ଭେଲା ବ୍ଲକ ଏରିଆରେ କିଏ ଷ୍ଟ୍ରବେରୀ ଚାଷ ନି କରିଥେ, ଆପଣ ଇହାଦେ ପହଲା କରି କରିଛନ୍। ନାଇଁ, ମୁଇଁ ବି ତ କନଫ୍ୟୁଜରେ ଥିନି, ନି ହୁଏ ବୋଲିକରି ଭାବୁଛେଁ। କ୍ଲାଇମେଟ୍ ଯେନ୍ ଚେଞ୍ଜ ହଉଛେ, ଇଥିର୍ଲାଗି ଟିକେ ପ୍ରଭାବ ପଡ଼ଲା। ଫଲ୍ ଇହାଦେ ହେଇଗଲାନ। ସବୁ ଫଲ୍ ପାଚଲାନ? ହଁ, ଫଲ୍ ପାଚଲାନ। କମ୍ ପାଣିରେ ଜହ ଚାଷ କରିଛେଁ ମୁଇଁ। ଆପଣମାନେ ଜାନିଥିବେ, ଚାଷୀ କ୍ଷେତ୍ରରେ ଆମର୍ ଅଞ୍ଚଳଟା କେତେ ପଛେ ଇହାଦେ ରହବାର୍ ଉପରେ ରହେଲାନ, ଯେନ୍ଟା କି ଚାଷବାସ ଇହାଦେ ଲୋକ୍ କରବାକେ ଚାହେବାର୍ ନି, କେନ ଗୁଟେ ଛୋଟ ମୋଟ କାମ କରିକରି ଇହାଦେ ଚଲବାର୍ ଲାଗି ଲୋକ୍ ଚାହୁଁଛନ୍। ଆରୁ ସେନ୍ତା ଜିନିଷ୍ ମାନେ କରବାର୍ ଲାଗି ଇହାଦେ ଦାଦନ ସଂଖ୍ୟାଟା ଆମର୍ ବଲାଙ୍ଗୀର ଜିଲ୍ଲାରେ ବଢ଼ି ବସୁଛେ, ଯେନ୍ଥିର୍ ଲାଗି କି ଆପଣମାନେ ଦେଖବାକେ ପାଉଥିବେ ଦିନୁ ଦିନକେ ଏତେ ହିସାବେ ଲୋକ୍ ଯାଉଛନ୍ ଦାଦନ ଖଟି, ତ ସେନୁ ଭଲସେ ଯାଉଛନ୍ କାମ କରବାର୍ ଲାଗି, ବାକି ସେନୁ ଫିରୁଛେ ତାଙ୍କର୍ ମଲା ଶରୀରଟା। ଆପଣମାନେ ବହୁତ ପ୍ରକାର ଜାଗାରେ ଦେଖିଥିବେ। ବାକି ଆଜି ଗୁଟେ ଆପଣମାନଙ୍କୁ ଏନ୍ତା ଜାଗା ଗୁଟେ ଆମେ ଆନିକରି ଆସିଛୁଁ। ଇଟା ଗୁଡ଼ଭେଲା ବ୍ଲକର ଜାମୁଟ ପଞ୍ଚାୟତରେ ରହେନମାଲ ଗାଁ ଗୁଟେ ଅଛି। ସେନ ଜଣେ ଚାଷୀ ଆଜି ନିଜର ଘରେ ବହୁତ ପ୍ରକାର ଚାଷ ସେ କରିକରି ଆଜି ସେ ପାଣି ପଞ୍ଚାୟତ ନୁ ବି ସେ ଆଜି ଯେ ତାଙ୍କର ବେଷ୍ଟ ଫାର୍ମର ଆୱାର୍ଡଟା ସେ ପାଇକରି ଆଜି ଆସିଛନ୍। ତାଙ୍କର୍ ନୁ ଆଜି ବୁଝମା, ଯେନ୍ଟା କି ଆପଣମାନେ ଜାନବାକେ ପାଇଥିବେ, ବାହାର ଦେଶର ବି ଫଲ୍ ଇନ ଚାଷ କରୁଛନ୍। ସେ ଷ୍ଟ୍ରବେରୀ ଚାଷ ଯେନ୍ଟା କି ବାହାରେ ବହୁତ ଜାଗାରେ ହେସି, ଯେନ କି କମ୍ ତାପମାତ୍ରା ରହେସି, ଖରା ଟିକେ କମ୍ ରହେସି, ଆରୁ ଯେନ କି ତାପମାତ୍ରାଟା କମ୍ ରହେସି, ଗରମ ଅଧିକା ନି ରହେ, ସେ ଜାଗାମାନକୁ ଇ ଚାଷଟା ବେଶୀ ହେସି। ତ ଆସୁନ୍, ଆମର୍ ଇ ଜାଗାରେ ସେ ଚାଷ କରିଛନ୍ ଆଜି, ତ ତାଙ୍କର୍ ନୁ ସବୁ ଜିନିଷଟା ବୁଝମା। ପହଲା ତାଙ୍କର୍ ପରିଚୟ ଟିକେ ନେଇଯିମା, ତାରପରେ ସେ କେନୁ ଆନିଥିଲେ, ଚାଷ କେନ୍ତା କରି କଲେ, କେତେ ଦିନ ଲାଗଲା, ସବୁ ଜିନିଷ ଏ ବାବଦରେ ବୁଝମା। ତ ଆପଣଙ୍କର ପରିଚୟ ଟିକେ ଦେବେ ଆଜ୍ଞା? ମୋର୍ ନାଁ କାନ୍ତ ରଣା, ଗ୍ରାମ ରହେନମାଲ, GP Jamut, block Gudvela. ଆଜି ଯେନ୍ ଆପଣ ଇନ ଯେନ୍ ଚାଷ ଯେନ୍ କରୁଛନ୍ ଇହାଦେ, ବହୁତ ଲୋକକେ ଆପଣ ଏ ଏରିଆ ଅଞ୍ଚଳର ଲୋକକେ ଦେଖୁଥିବେ, ଯେନ୍ମାନେ କି ଇହାଦେ ଦାଦନ ଖଟବାର୍ ଲାଗି ପଲେଇ ଯାଉଛନ୍। ତ ପଇସା ଟିକେ ଜଲ୍ଦି କମାମୁ ବୋଲିକରି ତାଙ୍କର୍ ଆଶାଟା ରହୁଛେ, ଆରୁ ସେମାନେ ଦାଦନ ଖଟବାର୍ ଲାଗି ପଲେଇ ଯାଉଛନ୍। ତ ଆପଣ କେନ୍ତା ହିସାବେ ଇନ ଚାଷ କରିକରି ପେଟ୍ ପୁଷମି ଆମର୍ ଘରର୍ ଆର୍ ମୁଇଁ ପୁଷମି ବୋଲିକରି ଭାବି ପାରଲେ? ଦେଖୁନ୍, ଦାଦନ ଖଟି ଯିମା ବଏଲେ ଇହାଦେ ଏନ୍ତା ସମସ୍ୟା ହଉଛେ ଯେ ଗଲା ବେଲକେ ତ ବାଞ୍ଚିକରି ଯାଉଛୁଁ, ଆସ୍ଲା ବେଲକେ ଆମର୍ ମୁର୍ଦାଲ ମର ଶରୀର ରହୁଛେ। ତ ସେଥିର୍ଲାଗି ମୁଇଁ ଅନୁରୋଧ କରମି ଆମର୍ ଏରିଆର୍ ଯେତେ ବି ଆମର୍ ଯୁବକ ଚାଷୀମାନେ ଅଛନ୍ କି ପିଲାମାନେ ଅଛନ୍, ତ ନିଜର୍ ଆଖେ ପାଖେ ଯେନ୍ ଜମି ବାଡ଼ି ନିଜର୍ ତ ଥିବା, ହେନ୍ତା ସବକର୍ ବି ଅଛେ, ତ କିଛି ଚାଷ୍ କରି କରି ତାକର୍ ପରିବାର୍ ବି ପୁଷି ପାରବେ, ଆରୁ ଦାଦନ ନି ଖଟି ଯିବେ ବୋଲି ମୁଇଁ ତାକୁ ଅନୁରୋଧ କରମି ଆରୁ। ଆପଣ ଯେନ୍ ଆଜି ଯେନ୍ ଇନ ଚାଷ୍ କରିଛନ୍, ଆପଣଙ୍କୁ ଆଗରୁ କେନ୍ତା ଡର ଡର ଲାଗୁଥିଲା? ଡର ଡର ବଏଲେ ପହେଲା ଚାଷ୍ କଲା ବେଲକୁ ତ ହେବା କି ନି ହେବା, କେନ୍ତା ହେବା ବୋଲିକରି ଗୁଟେ ମନେ ଚିନ୍ତାଟେ ରହେସି। ବାକି ଚାଷ୍ କଲା ପରେ ଇହାଦେ ପୁରା ଆମେ ମାର୍କେଟିଂ ବି ଠିକ୍ ହଉଛେ। ଇହାଦେ ତ ଦେଖୁନ୍, ଆମର୍ ଇଆଡ଼େ ଏତେ ରେଟ୍ ହେଇଗଲା ଯେ ଲୋକ୍ ଖାଇବାର୍ ଲାଗି ବି ଅସୁବିଧା ହେଇଯାଉଛେ। 40, 50, 60 ଏସୁର୍ ସବୁବେଲେ ରେଟ୍ ରହେଲା। ଇହାଦେ ଆପଣ ଯେନ୍ ଆପଣଙ୍କର ଏରିଆରେ କରିଛନ୍, ଇହାଦେ ପହଲା କରି ବହୁତ ପ୍ରକାର ଚାଷ୍ ଆପଣ କରିଛନ୍, ସେ ଚାଷ୍ ମାନଙ୍କର ଭିତରୁ କେନ୍ କେନ୍ ଚାଷ୍ କେ ଆପଣ ପ୍ରାଧାନ୍ୟ ଆର୍ କେନ୍ କେନ୍ କେନ୍ତା କେନ୍ତା ଚାଷ୍ ମାନେ କରିଛନ୍, ସବୁ ଜିନିଷ୍ ଟିକେ କହେବେ? ଦେଖ, ଆମେ ତ ମୋର୍ ମେନ୍ ଚାଷ୍ ହଉଛେ ମିର୍ଚା। ମିର୍ଚା ମୁଇଁ ସବୁ ବରଷ୍ କରସିଁ, ଏସୁର୍ ବୋଲି ନି, ଆଗାମୀ 10 ବରଷ୍ ଆଗରୁ ବି କରୁଥିନୁ, ଏବେ ବି କର୍ମୁ, ଆଗକେ ବି କର୍ମୁ। ତ ତାର୍ ବାହାରେ ମୁଇଁ ଟମାଟୋ, ପିଆଜ୍, ଆମର୍ ତରବୁଜ, ଭେଣି, କର୍ଲା, କାକେର୍, ଝୁନଗା, ଇ ସବୁ ମାନେ ହର୍ଟିକଲଚର୍ ଯେତେ ଅଛେ ଆମର୍ କ୍ରପ୍ ସବୁ କରୁଛୁଁ ଆମେ। ଆର୍ ଇହାଦେ ଆମେ ଶୁନବାକେ ପାଇଥିନୁ ଯେ ଆପଣଙ୍କର୍ ଅଞ୍ଚଳରେ ଇହାଦେ ଆପଣ ଗୁଟେ ଷ୍ଟ୍ରବେରୀ ଚାଷ୍ ଟି କରିଛନ୍, ଯେନ୍ଟା କି ଦେଖବାକେ ଗଲେ ଆମର୍ ଯେନ୍ ବାହାର୍ ଦେଶ୍ ମାନକୁ ବେଶୀ କରୁଛନ୍ ଷ୍ଟ୍ରବେରୀ ଚାଷ୍ ଟା। ଆମର୍ ଇନ ଆପଣ ଇହାଦେ ପହଲା କରି ବଲାଙ୍ଗୀର ଜିଲ୍ଲାରେ କରିଛନ୍ କି ଆଗରୁ ବି କିଏ କିଏ କରିଥିବେ ଆମେ ତ ନି ଜାନି। ବାକି ଇନ ଯେହେତୁ ଆମର୍ ଇ ଏରିଆରେ ନି ଥାଇ, ଗୁଡ଼ଭେଲା ବ୍ଲକରେ, ଗୁଡ଼ଭେଲା ବ୍ଲକ ଏରିଆରେ କିଏ ଷ୍ଟ୍ରବେରୀ ଚାଷ୍ ନି କରିଥାଇ, ଆପଣ ଇହାଦେ ପହଲା କରି କରିଛନ୍। ତ ସେତାର୍ ଉପରେ ଆପଣଙ୍କୁ କେନ୍ତା ଲାଗୁଥିଲା ଯେ ତାର୍ ମାନେ ଆଗକେ ହେବା ନି ହେବା, କାଣା ଭାବୁଥିଲେ? ନାଇଁ, ମୁଇଁ ବି ତ କନଫ୍ୟୁଜରେ ଥିନି, ନି ହୁଏ ବୋଲିକରି ଭାବୁଥିନି। କାଁ ଥିଲେ ଇଟା ଗୁଟେ ବାହାର୍ ଦେଶର୍ ଚାଷ୍ ଆଏ, ତ ଆଉ ତାର୍ 10ରୁ 20 ଡିଗ୍ରୀ ସେଲସିୟସରେ ଥଣ୍ଡା ହେଲେ ଯେ ହେବା। ତ ସେଥିର୍ଲାଗି ମୁଇଁ କର୍ମି ନି କର୍ମି କନଫ୍ୟୁଜରେ ଥିନି। ତ ଆମର୍ DDS sir, AHO madam, ଆର୍ ଇନ APC କାମ କରୁଛେ ଆମର୍ ଇ ଜାମୁଡି GPରେ। ତ ସେମାନେ ଆସିକରି ମତେ ବୁଝାଲେ, କହେଲେ, ନାଇଁ ହେଇପାରବା, ତ ଟ୍ରାଏଲ୍ ବେସିସ୍‌ରେ କରୁଁ ବୋଲି କହେଲେ। ତ ମୁଇଁ ତାପରେ ଆନ୍ନି, ଇଟା 2000 ଗଛ୍ ଆନିକରି ଇଟା ଟ୍ରାଏଲ୍‌ରେ ଲଗେଇଥିନୁ। କିଛି କିଛି, ବେଶୀ ତ ନି ମରି, ହେନ୍ତା କମ୍ ମରିଛେ, 1000, 1500 ଗଛ୍ ବାଞ୍ଚିଛେ ଇହାଦେ ବି। ଆରୁ ଇଟା ହେଇପାରବା, ଖାଲି ମେହନତ୍ ଟିକେ ଆଉ ଇ ଯେନ୍ କ୍ଲାଇମେଟ୍ ଯେନ୍ ଚେଞ୍ଜ ହଉଛେ, ଇଥିର୍ଲାଗି ଟିକେ ପ୍ରଭାବ ପଡ଼ଲା ଆରୁ। ନାଇହେଲେ ଠିକ୍ ଅଛେ, ଫଲ୍ ଫୁଲ୍ ଆସିଗଲାନ ଆମର୍। ଇହାଦେ ଫଲ୍ଟା ହେଲାନ ଗଛରେ? ହଁ, ଫଲ୍ ଇହାଦେ ହେଇଗଲାନ। ମାନେ କେତେ ଦିନ ଗଛ୍ ଆପଣ ଜଗାଲା ପରେ କେତେ ଦିନ ତକ୍ ଇଟା କେନ୍ତା ହିସାବେ ଗଛ୍ ଜଗାଲେ, କାଣା କଲେ ଆରୁ କେତେ ଦିନ ପରେ ଇ ଫଲ୍ଟା ଆସ୍ଲା? ଗଛ୍ ଜଗାବାର୍ ଉତରୁ ମାସେ ତକ୍ ତ ଗ୍ରୋଥ୍ ହେଲା। ତାପରେ 1.5 ମାସ୍ ହେଲା ପରେ ଟିକେ ଟିକେ ଫୁଲ୍ ଗୁଟେ ଗୁଟେ ଆସି ବସଲା। ଇହାଦେ 2 ମାସ୍ ହେଇଗଲା, 2 ମାସ୍ 5-10 ଦିନ ହେଉଛେ, ଫଲ୍ କ୍ଲିୟର ଆସିଗଲାନ, ପାଚଲାନ। ସବୁ ଫଲ୍ ପାଚଲାନ? ହଁ, ଫଲ୍ ପାଚଲାନ। ଆରୁ ଇତାର ଉପରେ ଆପଣ ଶୁନବାକେ ପାଇଥିନୁ ଯେ ଆପଣଙ୍କୁ ପାଣି ପଞ୍ଚାୟତ ତରଫରୁ ବି ବେଷ୍ଟ ଫାର୍ମର ଆୱାର୍ଡ ମିଲିଥିଲା, ତ ସେଟା କେନ୍ତା ହିସାବେ କାଣା ହେଇଥିଲା? ଦେଖୁନ୍, ଆଗରୁ ମୁଇଁ 2020-21ରେ ମୁଇଁ ଡ୍ରିପ୍ ଲଗେଇଥିନି 1 ଏକଡ଼। ତାପରେ ଇ ଯେନ୍ ଆମର୍ ଇ ସିଜନ୍‌ରେ ଇହାଦେ ଲଗେଇଛେଁ, 1 ଏକଡ଼ ଫେର୍ ଲଗେଇଛେଁ ଡ୍ରିପ୍। ତ ପାଣି ପଞ୍ଚାୟତରୁ ସେଥିର୍ ଲାଗି ଆୱାର୍ଡ ମତେ ମିଲିଛେ ବୋଲି ମୁଇଁ ଭାବୁଛେଁ। କାଏଁଥିର୍ ଲାଗି କମ୍ ପାଣିରେ ଜହ ଚାଷ୍ କରିଛେଁ ମୁଇଁ। ଆଉ ଆମର୍ ସେ HO madam ବି କହେଲେ ଯେ ନାଇଁ, ଆରୁ ଡ୍ରିପ୍‌ରେ କଲେ ଜହ ଚାଷ୍ କମ୍ ପାଣିରେ ହେଇପାରବା। ଆର୍ ଲେବର୍ ସମସ୍ୟା ତ ରହୁଛେ, ଲେବର୍ ଇହାଦେ ନାଇଁ ମିଲବାର୍ ଆମର୍ ଏରିଆରେ। ଆମର୍ ଏରିଆରେ ବୋଲି ନାଇଁ, ଟୋଟାଲ୍ ସବୁଆଡ଼େ ନାଇଁ ମିଲବାର୍। ତ ସେଥିର୍ ଲାଗି ମୁଇଁ ଡ୍ରିପ୍ କରିଛେଁ, ତାର୍ ସାଙ୍ଗେ ମଲଚିଂ ବି କରିଛେଁ। ମାନେ ପାଣି ସମସ୍ୟା ଥାଇକରି ବି ଏରିଆରେ ପାଣି ଲାଗି ଆପଣଙ୍କର ପାଣି ଠିକ୍ ଟାଇମ୍‌ରେ ଠିକ୍ ଜିନିଷ୍ ହେଇପାରୁଛେ, ଗଛ୍ ମାନେ ହେଇପାରୁଛେ, ପାଏନ୍ କମ୍ ହେଇକରି ବି? ସାଧା ଯଦିର୍ ବି ଚାଷ୍ କର୍ମା, ପାଏନ୍ ବଟେଇ କରି, ଆଘ ଆମର୍ ବାପ୍ ଅଜା ଯେନ୍ତା ଚାଷ୍ କରୁଥିଲେ, ସେନ୍ତା 50 ଡିସମିଲ୍ ଚାଷ୍ ଯେତେ ପାଣି କରି ହଉଛେ, ଡ୍ରିପ୍ ଯଦି କର୍ମା ବଲେ 1 ଏକର୍‌ରୁ 1.5 ଏକର୍ ହେଇଯିବା ଚାଷ୍। ମାନେ ଇହାଦେ ଆପଣଙ୍କୁ ଆଗରୁ ଯେନ୍ ଆପଣଙ୍କୁ ଲାଗୁଥିଲା, ଚାଷ୍‌ଟା ମୁଇଁ ଇହାଦେ ପହେଲା କରି କରୁଛେଁ ଆମର୍ ଅଞ୍ଚଳରେ, ଆଗ୍‌କେ ମୁଇଁ ତାର୍ ମାନେ ଇତାର୍ ଠିକ୍ ଲାଭଟା ପାଇପାରମି କି ବୋଲିକିରି ଆପଣ ମନରେ ଗୁଟେ ଧାରଣାଟେ ଥିବା ବାଧ୍ୟ। ଆମେ ଯେହେତୁ ଜାନୁଛୁଁ ଯେ ଚାଷ୍ ଗୁଟେ କରବାର୍ ଆଗରୁ ଗଛ୍ ବଢ଼ବା, ତାର୍ ପରେ ଫଲ୍ ହେବା, ସେ ଫଲ୍‌କେ ନେଇକରି ବଜାରରେ ବିକବେ, ତାର୍ ପରେ ସେ ଫଲ୍‌ର ଚାହିଦାଟା ଆପଣ ପାଇପାରବେ ବୋଲିକିରି ଆମେ ତାର୍ ମାନେ ଭାବୁଥିଲୁ ଯେ ଆପଣଙ୍କୁ କେନ୍ତା ହିସାବେ କାଣା ରହିଥିଲା ବୋଲିକିରି। ତ ସେତାର୍ ଉପରେ କେନ୍ତା ଡର୍ ଥିଲା ଆପଣଙ୍କର? ନାଇଁ, ଯଦି ବି ଆମେ ଟମାଟୋ ହେଲା କି ମିର୍ଚା ଲଗାମା ବଏଲେ ମିନିମମ୍ 2ରୁ 2.5 ମାସ୍ ଗଲେ କି 3 ମାସ୍ ଗଲେ ଯେ ଆମେ ପଏସା ପାଏମା। ତାର୍ ଲାଗି ବୋଲି ସେ ଚାଷ୍ ବି କର୍ମା, ଆର୍ ତାର୍ ସାଙ୍ଗେ ଆମର୍ ଯେନ୍ କମ୍ ଦିନିଆ 10ରୁ 15 ଦିନ, 20 ଦିନ ଯେନ୍ ଭାଜି ଶାଗ୍ ହେଲା, ମୂଲା ଶାଗ୍ ହେଲା, କି ମେଥି ଶାଗ୍ ହେଲା, କି ଆମର୍ ଯେନ୍ ଚେଁ ଶାଗ୍ ହେଲା, ଇ ଚାଷ୍ ମାନେ କଲେ ତାର୍ ଯେନ୍ ଆମେ ଜଲ୍ଦି 15-20 ଦିନ ପଏସା ପାଇ ପାର୍ମା। ତ ଆମର୍ ଯେନ୍ 3 ମାସ୍‌କେ ଅପେକ୍ଷା କରବାର୍ ନି ପଡ଼େ, ଇଆଡ଼ୁ ଆମର୍ ପରିବାର ପୁଷି ପାର୍ମା। ଆମର୍ ଇନ ବହୁତଟେ ଚାଷୀ ଅଛନ୍, ଯେନ୍ ମାନେ କି ଖାଲି ଧାନ୍ ସିଜନ୍‌ରେ ଧାନ୍ କରି ଦଉଛନ୍, ତାର୍ ପରେ ଆର୍ କିଛି ଚାଷ୍ ନି କରବାର୍, ସେମାନେ ବସି ରହୁଛନ୍, ତ ସେମାନଙ୍କୁ କାଣା କହେବାକେ ଚାହେଁବେ? ଇହାଦେ ଦେଖୁନ୍, ଆମର୍ ସରକାର୍ ଧାନ୍ ବଦଲେ ଯେନ୍ ମାନେ ଅଣଧାନ୍ ଚାଷ୍ କରୁଛନ୍, ସେମାନକେ ସହାୟତା ଦଉଛନ୍। ଯେ ଧାନ୍ ନି କରି କରି, ଏତେ ଧାନ୍ ପ୍ରଡକ୍ସନ୍ ହଉଛେ ଯେ ବିକବାର୍ ଲାଗି ବି ଚାଷୀକେ ଅସୁବିଧା ହେଇଯାଉଛେ, ଆରୁ ସେ ଗଭର୍ନମେଣ୍ଟ ଘିନବାର୍ ଲାଗି ବି ଅସୁବିଧା ହଉଥିବା। ତ ସେଥିର୍ ଲାଗି ଜହ ଧାନ୍ ନି କରି କରି ଯାର୍ ଯଦି ଜାଗା ଅଛେ ବଏଲେ ଧାନ୍ ବଦଲେ ଅଣଧାନ୍ କରବାର୍ କଥା, କପା ହେଲା, ମୁଗ୍, ବିରି କି ଆମର୍ ଯେନ୍ ପନିପରିବା ଇଟା ମାନେ କରବାର୍ କଥା ବୋଲି ମୋର୍ ଇଟା। ସେମାନଙ୍କର୍ ଲାଗି କେନ୍ତା ହିସାବେ ସେମାନେ ସହାୟତା କେନ୍ତା କରି ପାଇପାରବେ ଯେ ଚାଷ୍ କେନ୍ତା କରି କଲେ, ସେମାନେ କେନ୍‌କେ ଗଲେ କାଣା ବୁଝିପାରବେ? ନାଇଁ, ସବୁବେଲେ ହର୍ଟିକଲଚର୍ ଅଫିସ୍ ଅଛେ ଆମର୍ ପନିପରିବା ଲାଗି, ଆରୁ ଏଗ୍ରିକଲଚର୍ ଅଫିସ୍‌କେ ଯାଇକରି ବୁଝିପାରବେ ସବୁ। ଯେନ୍ ଧାନ୍ ଚାଷ୍ କରୁଛନ୍, ଧାନ୍ ଚାଷ୍ ଯୋ ଆଁଟ୍ ଜମି ଅଛେ ବଏଲେ ସେମାନେ ଅଲଗା ଚାଷ୍ କରି କରି ସେମାନେ ସବସିଡି ବି ପାଇପାରବେ। ଅଛେ ସୁବିଧା, ମୁଇଁ ତ କରୁଛୁଁ ଆମେ। ତ ଶୁଣୁଥିଲେ ଆପଣମାନେ, ଆମର୍ ଯେନ୍ ଚାଷୀ ଅଛନ୍, ତାଙ୍କର୍ନୁ ଆପଣମାନେ ବୁଝବାକେ ପାଇଲେ, ବହୁତ ଲୋକ୍ ଯେନ୍ ମାନେ କି କମ୍ ଜିନିଷ୍ କରସନ୍ ଚାଷ୍, ଯେନ୍ଟା କି ଧାନ୍ ହେଲା, ଗୁଟେ ଜିନିଷ୍‌ରେ ହିଁ ସେମାନେ ରହିଯାଏସନ୍। ଧାନ୍ ଚାଷ୍ କଲେ ବେଲେ ଧାନ୍ ଚାଷ୍ କରିକରି ସେମାନେ ଆର୍ କିଛି ଚାଷ୍ ନି କରନ୍, ଯେନ୍ଥିରେ ଲାଗି କି ତାଙ୍କର୍ ବର୍ଷକ ତାଙ୍କର୍ ଯେନ୍ ପଏସା କମଉଛନ୍, ସେଥିରେ ଏକା ସୀମିତ ହେଇକି ରହିଯାଉଛେ। ଯଦି ସେମାନେ ଧାନ୍ ଚାଷ୍ ସରଲା ପରେ ଆର୍ ବି ବହୁତ ପ୍ରକାର ଚାଷ୍ ଯଦି କରତେ ବେଲେ ସେ ଜାଗାରେ ତାଙ୍କର୍ ଲାଭଟା ଅଧିକା ହେଇପାରତା, ଆର୍ ବାର୍ଷିକ ଆୟ ଯେତ୍କି ହଉଥିଲା, ତାର୍ ତିନ୍ ଗୁଣା ଚାର୍ ଗୁଣା ଅଧିକା ସେମାନେ ଲାଭ କରିପାରତେ ବୋଲିକରି ଆପଣମାନେ ଶୁନବାକେ ପାଉଥିଲେ। ତ ଏଇ ଜିନିଷ୍ ଉପରେ ଧ୍ୟାନ ଦେବାର କଥା। ଆର୍ ସରକାର ବି ଇତାର ଉପରେ ବହୁତ ପ୍ରକାର ଜିନିଷ୍ ମାନେ କରିଛେ, ଯେନ୍ଥିରେ କି ଚାଷୀମାନେ ଲାଭ ଉଠେଇ ପାରତେ ସେଥିର, ଆରୁ ଆଗକେ ତାର୍ ମାନେ ବହୁତ ତାକର୍ ଇନକମ୍‌ଟାକେ, ଇନକମ୍ ସୋର୍ସଟାକେ ବଢ଼େଇ ପାରତେ ବୋଲିକରି ଆମର ଆଶ ରହିଛେ। ତ ଆପଣମାନେ ଦେଖୁଥିଲେ ଜାମୁଟରୁ ରୋହନମାଲ କୋଶଲି ଏକ୍ସପୋଜ୍।